ଦର୍ଶକ ବନ୍ଧୁ, ଇଟା କେନ୍ ଜାଗା? ଇଟା କେନ୍ ଜାଗା? ତ ଚାଲୁନ୍, ଛୁଟିଆ ଭିଡିଓ ଗୁଟେ ଆପଣମାନକେ ଦେଖାମି। ଜୁହାର, ନମସ୍କାର। ପ୍ରସାଦ ସୋସିଆଲ ମିଡିଆ ଆପଣମାନକୁ ସ୍ୱାଗତ ଜନଉଛି। ଜୁହାର ଦର୍ଶକ ବନ୍ଧୁ, ଆପଣମାନେ କେନ୍ତା ଅଛନ୍? ଆପଣମାନେ ଜାନିଥିବେ, ବୈଶାଖ ମେଲା ଚାଲୁଥିଲା, ଆଉ ପ୍ରତିବର୍ଷ ହେସି, 5 ଦିନ ଧରିକରି ହେସି, 5 ଦିନ ଧରିକରି ହେସି। ଇ ଯାତ୍ରା ବୈଶାଖ ମେଲା ନରସିଂହନାଥ ନ ହେସି, ବୌଦ୍ଧ ପୂର୍ଣ୍ଣିମା ପାଲନ କରାଯାଏସି। ଆରୁ ବଡ଼ା ଧୁମଧାମରେ ଯାତ୍ରା ଭିଡ଼ ହେସି। ତ ଯାତ୍ରାର ଲାଷ୍ଟ ଆଡ଼କେ, ପାଇକମାଲ ରୋଡ଼ ଆଡ଼କେ, ହେ ପାଖାପାଖି ଇଟା ଭିଡିଓ ଏ। ଆଉ ଇଟା ହଉଛେ ପୁନି ଦିନର ଭିଡିଓ, ବୈଶାଖ ପୁନି। ପାଇକମାଲ ବ୍ଲକ ନରସିଂହନାଥରେ ଇ ଯାତ୍ରା ହେସି, ବରଗଡ଼ ଜିଲ୍ଲା, ଓଡ଼ିଶା, ଦେଶ ବଏଲେ ଭାରତ, ଗ୍ରହ ବଏଲେ ପୃଥିବୀ। ଆପଣମାନେ ଦେଖି ପାରୁଥିବେ ମୋଟର ସାଇକେଲ କେନ୍ତା ଗଦା ଗଦା ରଖିଛନ୍ ଯେ, ଆର୍ କେତେ ରିସେ ଭିଡ଼ ହେସି ଯେ। ତ ଇ ଲାଷ୍ଟ ଆଡ଼ର ଭିଡିଓ ମାନେ ଇଟା ପୁରା ସବୁ ତ ଦେଖେଇ ନି ପାରେ ଇଥି, ଆର୍ ଅଧା ଆର ଚ୍ୟାନେଲରେ ଦେଇଛେଁ, ପ୍ରସାଦ ମହାଦେବ ଭିଡିଓ ଥି ଗୁଟେ ଭିଡିଓ ବନେଇଛେଁ, ଆଗାଡ଼ର ଅଛି, ମନ୍ଦିର ର ବି ଭିଡିଓ ଅଛି, ଚାଲଧାର ଆଡ଼ର, ଗୌକୁଣ୍ଡ ଆଡ଼ର ବି ଭିଡିଓ ମାନେ ଅଛି। ପ୍ରସାଦ ମହାଦେବ ଭିଡିଓ ଥି, ୟୁଟ୍ୟୁବ୍ ଚ୍ୟାନେଲ୍ ଥି, ଆର୍ ପ୍ରସାଦ ସୋସିଆଲ ମିଡିଆ ଥି, ୟୁଟ୍ୟୁବ୍ ଚ୍ୟାନେଲ୍ ଥି ଇ ଭିଡିଓ ଦେଇଛେଁ। ଆରୁ ପ୍ରସାଦ ମହାଦେବ ଭିଡିଓ ଫେସବୁକ୍ ପେଜ୍ରେ ବି ଇ ଭିଡିଓ ଆସିଯିବା। ଆଉ ଆପଣମାନେ ଦେଖୁନ୍। ତ ବନ୍ଧୁଗଣ, ଆପଣମାନେ ଦେଖିପାରୁଥିବେ ପୁନି ଦିନର ଇଟା ଦୃଶ୍ୟ, ଲାଷ୍ଟ ଆଡ଼କି, ପାଇକମାଲ ଯିବାର ବାଟ ଆଡ଼କି। ଆରୁ ବି କିଛି କିଛି ଭିଡିଓ ଅଛେ, କିନ୍ତୁ ଇ ମୁଡ଼ସାନୁ ଦେଖେଇ ଦେସି ବଏଲି, ଗଲା ଭିଡିଓ ଥି ନି ଦେଖେଇ, ବେଲେ ନ୍ୟୁଜ୍ ଚ୍ୟାନେଲ୍ରେ ଇଟା ଦେଖେଇ ଦେସି ବଏଲି। ଆରୁ ଫେସବୁକ୍ ପେଜ୍ରେ ତ ଦୁହି ଭିଡିଓ ଅଛି, ଆପଣମାନେ ଦେଖିପାରବେ। ହେଟା ବି ଫେସବୁକ୍ ପେଜ୍ରେ ଛାଡ଼ିଛେଁ, ବୈଶାଖ ମେଲା ଭିଡିଓ ଗୁଟେ। ଇଟା 2 ନମ୍ବର ଭିଡିଓ ଏ। ଇଟା ୟୁଟ୍ୟୁବ୍ରେ ନ୍ୟୁଜ୍ରେ ଆଏବା, ଯେନ୍ଟା କି ନ୍ୟୁଜ୍ ବୋଲସିନ୍ ହଁ, ପ୍ରସାଦ ସୋସିଆଲ ମିଡିଆ ଥି ଆଏବା। ଆର୍ ଇଟା ପ୍ରସାଦ ମହାଦେବ ଭିଡିଓ ଫେସବୁକ୍ ପେଜ୍ରେ ଆପଣମାନେ ଦେଖିବେ। ତ ବନ୍ଧୁଗଣ, ମୁଇଁ କହିଦେସି କାଁ ହେଲା ଯେ ଆପଣମାନେ ଜାନିପାରବେ ବଲିକରି। ଆଉ ମୁଇଁ ଏତେ ପରଫେକ୍ଟ ରିପୋର୍ଟର ନାଇଁ ସେ, ତଥାପି ମତେ ଲୋକ୍ ଭଲ୍ ପାଇବାର୍ ଦେଇଛନ୍ ୟୁଟ୍ୟୁବ୍ରେ, ଫେସବୁକ୍ରେ ଆଉ ସୋସିଆଲ ମିଡିଆରେ ମୁଇଁ କାମ୍ କରି ଆସୁଛେଁ। ଲାଭ୍ ହାନିର୍ କଥା ଅଲଗା ଏ, କିନ୍ତୁ ମୋର୍ ଗୁଟେ ନିଶା ଏ ଭିଡିଓ ବନାବାର୍ଟା। ସୋସିଆଲ ମିଡିଆର ଗାଇଡ଼ଲାଇନ୍କେ ଫଲୋ କରି କରି ବନାବାର୍ ପଡ଼୍ସି। ତ ଇଟା ବୈଶାଖ ମେଲା ନରସିଂହନାଥ 2025ର ଭିଡିଓ ଆପଣମାନେ ଦେଖୁଛନ୍ ଦର୍ଶକ ବନ୍ଧୁ। ଆଉ କାଣା କହେମି, ଆମେ ସୋସିଆଲ ମିଡିଆରେ ଅଛୁଁ, ରିଲ୍ସ ବନଉଁ କି ଯେକୌଣସି କମେଡି ବନଉଁ କି ଯେନ୍ ପ୍ରକାର ଭିଡିଓ ବି ବନାସୁଁ, ଇଟା ତ ଯାତ୍ରା ଭିଡିଓ ଏ। ସେ ଭିଡିଓ ମାନକେ ବି ଆମକୁ କିଛି ଲୋକ୍ ବୁଝି ନି ପାରନ୍ ଆରୁ ଖରାପ କମେଣ୍ଟ ଦେସନ୍। କାଁ କର୍ମା, ଆମର୍ ତ ନିଶା ଏ ଭିଡିଓ ବନାବାର୍ଟା। ଆପଣମାନେ ଭିଡିଓ ବି ଦେଖୁଥାଉନ୍, ଆର୍ ମୁଇଁ ଟିକେ ଟିକେ କଥାବାର୍ତ୍ତା କରି ଦଉଛେଁ, ସେଟା ବି ଶୁନୁନ୍। କାଁ ହେଲା ଯେ ଖାଲି ଭିଡିଓ ବନାଲେ ତ ନାଇଁ ହୁଏ, କଥାବାର୍ତ୍ତା ବି ଟିକେ ଶୁନବାର୍ ପଡ଼୍ସି। ସେଥିର୍ଲାଗି ମୁଇଁ ଆପଣମାନଙ୍କୁ କଥାବାର୍ତ୍ତା ଟିକେ କରି ଦଉଛେଁ। ତ ବନ୍ଧୁଗଣ, ଇଟା ମଝି ଜାଗା ଏ ବାଗିର୍ ଲାଗୁଛେ, ସୋର୍ ନି ଲାଗ୍ବାର୍। ହଁ, ମଝି ଜାଗା ଏ ଯାତ୍ରାର। ଆର୍ ଗୁଟେ କଥା ବି ସୋର୍ ନି ଲାଗ୍ବାର୍, ମାଫ୍ କରବେ, ଇଟା ପୁନି ଦିନରେ କି ପୁନି ବାସି ଦିନରେ ବି ମୋର୍ ଟିକେ ସୋର୍ ନି ହେଇପାରୁଛି। ହେଲେ ସୁଟ୍ କରିଥିଲି, ଛାଡ଼ମି ଛାଡ଼ମି ବୋଲିକରି ଭାବୁଥିଲି, ଛାଡ଼ି ନି ପାରୁଥାଇ। ଆଉ ଲେକିନ୍ ମୋର୍ ହିସାବେ ପୁନି ଏ ନାଇଁ ତ ତାର୍ ବାସି ଏ, ଚତୁର୍ଦ୍ଦଶୀ ନାଇଁ ସେ। ଚତୁର୍ଦ୍ଦଶୀର୍ ଦିନର୍ ଭିଡିଓ ତ ପ୍ରସାଦ ମହାଦେବ ଭିଡିଓ ଥି ଦେଇଛେଁ। ଆଉ ଇଟା ପୁନି ଏ ନାଇଁ ତ ପୁନିର୍ ବାସି ଦିନେ, ଅଲଗା କିଛି ନାଇଁ ସେ। ଏ ଦୁହି ଦିନର୍ ଭିଡିଓ ଏ, ଯେନ୍ ଦିନର୍ଟା ହେଇଥିବା। ବାକି ଦୁହି ଦିନ ଭିତରୁ ଗୁଟେ ଦିନ ଏ, କନଫର୍ମ ଏ ପୁରା, ପୁରା ନିରାଟ ସତ୍ୟ ଏ। ହଁ ବନ୍ଧୁଗଣ, ଆପଣମାନଙ୍କୁ ମୁଇଁ ଦେଖେଇଦେଲି 2025ର ବୈଶାଖ ମେଲା, ଶ୍ରୀ ଶ୍ରୀ ନୃସିଂହନାଥର ବୈଶାଖ ମେଲା ଭିଡ଼ିଓ। ମନେ ନି ହେବାର୍ କହେଲି କାଞ୍ଜି। ପୁନି ଦିନ ନାଇଁ ତ ପୁନିର୍ ବାସି ଦିନର ଭିଡ଼ିଓ ଏଇଟା। ତ ବନ୍ଧୁଗଣ, ଖରା ବି ଜୋରସୋର ହଉଛେ, ଆଉ ଖରା ତରାରେ ବଞ୍ଚିକରି ରହୁନ୍। ସ୍ୱାସ୍ଥ୍ୟ ହଉଛେ ସମ୍ପଦ। ମୁଇଁ କେନ୍ସି ଡାକ୍ତର ନାଇଁନ, ହେଲେ ଟିକେ ଟିକେ ପାଠରେ ପଢ଼ିଥିଲି ବୋଲିକରି କହିଦଉଛେଁ। ମୁଇଁ କେନ୍ସି ଜ୍ଞାନୀ ଗୁଣୀ ନାଇଁ ସେ। ଆପଣମାନେ ଭିଡ଼ିଓଟା ଦେଖୁନ୍, ମୋର୍ କାମ ହଉଛେ ଭିଡ଼ିଓ ବନାବାରଟା। କେତେ ଦିନ ମୋର୍ ଜୀବନ ଯାତ୍ରାରେ ଭିଡ଼ିଓ ବନାବାର ସୁଯୋଗ ମିଲବା, ସେତ୍କି ଦିନ ତକ୍ ଭିଡ଼ିଓ ବନଉଥିମି, ବୁଝଲେ କି ନି? ତ ଆପଣମାନକେ ହେନ୍ତା ଭିଡ଼ିଓ ବନେଇକରି ଦେଖଉଥିମି ବନ୍ଧୁଗଣ। ମୁଇଁ ତ ହେଡ଼େ ବଡ଼ ଜ୍ଞାନୀ ଗୁଣୀ ନାଇଁ ସେ, ଭୁଲ ଭାଲ ମାଫ କରବେ, ଦୋଷାଦୋଷ କ୍ଷମା କରବେ ବନ୍ଧୁଗଣ। ହେଲେ ଏନ୍ତା ଗୁଟେ ମୁଇଁ ଲୋକ୍ ଏ ଯେ ମୁଇଁ ସମସ୍ତଙ୍କୁ ଆଦର କରସି, ସମସ୍ତଙ୍କୁ ଭଲ୍ ପାଏସି। ଯଦି ମୋର୍ ଭୁଲ୍ ଏ, ମୁଇଁ ଭୁଲ୍ ମାନି ଯାଏସି। ମୁଇଁ ଟିକେ ବି କାହାକେ ହିଂସା ଅହଙ୍କାର ନି କରେଁ। ଆର୍ ମୋର୍ ଗୁରୁଜନ, ମୋର୍ ମାତା ପିତା ଇଟା ନି ଶିଖେଇଁ। ମୋର୍ ମାତା ପିତା, ମୋର୍ ପିତା ମାତା, ଗୁରୁଜନ ମତେ ଇ ଶିକ୍ଷା ନି ଦେଇଁ। ମୁଇଁ କେବଳ ମଣିଷକୁ ଭଲ ପାଏବାରଟା ଶିଖିଛେଁ, ଜୀବ ଜଗତ୍କେ ଭଲ ପାଏବାରଟା ଶିଖିଛେଁ। ଇଟା ହଉଛେ ମୋର୍ ଚଲନ୍ ଆର୍ ମୋର୍ ଲକ୍ଷଣ। ତ ଜୁହାର ଦର୍ଶକ ବନ୍ଧୁ, ଦିଲ୍ ସେ ଧନ୍ୟବାଦ।